ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ବରଗଡ଼, ବାଇଲଜୁରୀ, ସମ୍ବଲପୁରର ହୀରାକୁଦ ସହିତେ କଣ୍ଟିଲୋ, ପିପିଲି, କଟକ ଆର୍ କୋଟପାଡ଼କେ ଐତିହ୍ୟ କ୍ରାଫ୍ଟ ଆର୍ ବୁଣାକାର ଗାଁ ହିସାବେ ବିକଶିତ କରାଯିବା ବୋଲିକରି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଗଲାକାଲି ଭୁବନେଶ୍ୱର ଜନତା ମଇଦାନ ଠାନେ 19 ନମ୍ବର ତୋଶାଳୀ ଜାତୀୟ ହସ୍ତଶିଳ୍ପ ମେଳାକେ ଉଦ୍ଘାଟନ କରିକରି ମୁଖ୍ୟମନ୍ତ୍ରୀ କହିଛନ୍, ହସ୍ତତନ୍ତ ଆମର ଐତିହ୍ୟର ପରିଚୟ ଆର୍ ଓଡ଼ିଆ ଅସ୍ମିତାର ଉଦାହରଣ ଏ। 2025-26 ବଛରେ ନଅଟା ହସ୍ତଶିଳ୍ପ ଉତ୍ପାଦକେ ଜିଆଇ ଟ୍ୟାଗ୍ ମାନ୍ୟତା ଦେବାର୍ ଲାଗି ଆବେଦନ କରାଯିବା ବୋଲିକରି ମୁଖ୍ୟମନ୍ତ୍ରୀ କହିଛନ୍। ମାର୍ଚ୍ଚ 31 ତାରିଖ ତକ୍ ହେବାର୍କେ ଥିବା ଇ ମେଳାଥି 15ଟା ରାଜ୍ୟର କାରିଗର ଆର୍ ବୁଣାକାର 650ନୁ ଅଧିକା ଷ୍ଟଲ୍ ଲାଗିଛେ। ଖୋର୍ଦ୍ଧାନୁ ଜାତୀୟ ଫରେନ୍ସିକ୍ ସାଇନ୍ସ ବିଶ୍ୱବିଦ୍ୟାଳୟ ଆର୍ ମୟୂରଭଞ୍ଜନୁ ଗୁଟେ ଆୟୁର୍ବେଦିକ କଲେଜ ଖୋଲାଯିବା ବୋଲି ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ଗଲାକାଲି ବିଧାନସଭାନୁ ସ୍ୱାସ୍ଥ୍ୟ ବିଭାଗର ଖର୍ଚ୍ଚା ଦାବି ଆଲୋଚନା ବେଲକେ ଡକ୍ଟର ମହାଲିଙ୍ଗ କହିଛନ୍, ଫରେନ୍ସିକ୍ ବିଶ୍ୱବିଦ୍ୟାଳୟ ଲାଗି କେନ୍ଦ୍ରର ଅନୁମୋଦନ ମିଲି ସାରିଛେ। ଏଥିର୍ଲାଗି ରାଜ୍ୟ ସରକାର 35 ଏକର ଜମିନ୍ ଯୋଗେଇ ଦେବେ। ସେନ୍ତା 2025 ଶିକ୍ଷା ବଛରନୁ ତାଲଚେର ଆର୍ କନ୍ଧମାଲ ମେଡିକାଲ କଲେଜନୁ ପାଠପଢ଼ା ମୂଲ ହେବା ବୋଲିକରି ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମହାଲିଙ୍ଗ କହିଛନ୍। କେନ୍ସି ବିଦ୍ୟାଳୟ, ମହାବିଦ୍ୟାଳୟର ଶିକ୍ଷକ କି ଅଧ୍ୟାପକମାନକୁ ଆର୍ ବ୍ଲକ ଗ୍ରାଣ୍ଟ ନାଇଁ ମିଲେ। ସବୁ ଶିକ୍ଷକ ଆର୍ ଅଧ୍ୟାପକମାନକୁ 1994 ନିୟମ ଅନୁସାରେ ଗ୍ରାଣ୍ଟ ଇନ୍ ଏଡ୍ ଦରମା ଦେବାର୍କେ ଉଚ୍ଚ ନ୍ୟାୟାଳୟ ନିର୍ଦ୍ଦେଶ ଦେଇଛନ୍। ଶିକ୍ଷକମାନଙ୍କର ଗୁଟେ ଆବେଦନ ଶୁଣାଣି କରିକରି ଉଚ୍ଚ ନ୍ୟାୟାଳୟ ଇ ନିର୍ଦ୍ଦେଶ ଦେଇଛନ୍। ରାଜ୍ୟ ପର୍ଯ୍ୟଟନ ବିଭାଗ ଆର୍ ଓଡ଼ିଶା ପର୍ଯ୍ୟଟନ ବିକାଶ ପରିଷଦ ତରଫୁ ଭୁବନେଶ୍ୱର ପାନ୍ଥନିବାସ ଠାନେ ଆଏଜ୍ ମଇଦାନେ ରାଜ୍ୟସ୍ତରୀୟ ପଖାଲ ଦିବସ ପାଳନ କରାଯିବା। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ାଙ୍କର ସହିତେ ବହୁତ ବ୍ୟକ୍ତି ବିଶେଷ ଏଥି ଯୋଗ ଦେବାର କାର୍ଯ୍ୟକ୍ରମ ରହିଛେ। ଓଡ଼ିଶା କ୍ରୀଡ଼ା ଆର୍ ଯୁବ ସେବା ବିଭାଗ ତରଫୁ ଦେଶ ଆର୍ ଦେଶ ବାହାରେ ଭିନ୍ ଭିନ୍ ପ୍ରତିଯୋଗିତାଥି ରାଜ୍ୟ ଲାଗି ପଦକ ଜିତିଥିବାର ଖେଳାଳିମାନକୁ ଗଲାକାଲି ସମ୍ବର୍ଦ୍ଧିତ କରାଯାଇଛେ। ଭୁବନେଶ୍ୱର ଠାନେ ଗୁଟେ ଖାସ୍ କାର୍ଯ୍ୟକ୍ରମ ଜରିଏ କ୍ରୀଡ଼ା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ 24ଟା ଖେଲଥି ପଦକ ଜିତିଥିବାର 165 ଜନ ଖେଳାଳିମାନକୁ ସମ୍ବର୍ଦ୍ଧିତ କରିଛନ୍। ଇ ଅବସରେ ଖେଳାଳିମାନକୁ 66 ଲାଖନୁ ଅଧିକା ଟଙ୍କାର ପୁରସ୍କାର ରାଶି ଦିଆଯାଇଛେ। ଓଡ଼ିଶାକେ ବୈଷୟିକ ଆର୍ ଡିଜିଟାଲ ହବ୍ କରବାର୍ ଲାଗି ରାଜ୍ୟ ଇଲେକ୍ଟ୍ରୋନିକ୍ସ ଆର୍ IT ବିଭାଗ ପୁରୀ ଠାନେ ଗୁଟେ କେବୁଲ ଲ୍ୟାଣ୍ଡିଂ ଷ୍ଟେସନ ସ୍ଥାପନା କରବାର୍କେ ଯାଉଛେ। ମୁଖ୍ୟ ଶାସନ ସଚିବ ମନୋଜ ଆହୁଜା ଗଲାକାଲି ଏ ପ୍ରକଳ୍ପକେ ନେଇକରି ତିଆର ହେଇଥିବାର ଡିପିଆର୍‌ର ଅଗ୍ରଗତିର ସମୀକ୍ଷା କରିଛନ୍। ନାଟ୍ୟ ଆନ୍ଦୋଳନର ଅଗ୍ରଣୀ ଯୋଦ୍ଧା ବଲାଙ୍ଗୀରର ନାଟ୍ୟ ନିର୍ଦ୍ଦେଶକ ବ୍ରଜମୋହନ ମିଶ୍ରଙ୍କର ଗଲାକାଲି ଭୁବନେଶ୍ୱରର ଗୁଟେ ଘରୋଇ ଡାକ୍ତରଖାନାନୁ ପରଲୋକ ହେଇଯାଇଛେ। ସ୍ୱର୍ଗତ ମିଶ୍ର ଜଣେ ବାସ୍ତବ ଆର୍ ସଚ୍ଚୋଟ ନାଟ୍ୟବାଦୀ ଥିଲେ। ତାଙ୍କର ପରଲୋକଥି ବହୁତ ବିଶିଷ୍ଟ ବ୍ୟକ୍ତି ଶୋକ ପ୍ରକାଶ କରବାର ସହିତେ ବଲାଙ୍ଗୀର ନାଟକ ଜଗତ ଲାଗି ଇଟା ଗୁଟେ ଅପୂରଣୀୟ କ୍ଷତି ବୋଲିକରି କହିଛନ୍। କଳାହାଣ୍ଡି ଜିଲ୍ଲା ଭବାନୀପାଟଣା ଶିକ୍ଷକ ଶିକ୍ଷା ମହାବିଦ୍ୟାଳୟ ଠାନେ ବାର୍ଷିକ ଉତ୍ସବ ହେଇଯାଇଛେ। ଅଧ୍ୟକ୍ଷ ଗରୁଡ଼ଧ୍ୱଜ ବାରିକଙ୍କର ଅଧ୍ୟକ୍ଷତାଥି ଅତିରିକ୍ତ ଜିଲ୍ଲାପାଳ ତନ୍ମୟ କୁମାର ଦରମାନ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଇ ଅବସରେ ଭିନ୍ ଭିନ୍ ପ୍ରତିଯୋଗିତାର କୃତୀ ପ୍ରତିଯୋଗୀମାନଙ୍କୁ ପୁରସ୍କୃତ ଭିଲ୍ କରାଯାଇଥିଲା। ବଢ଼ତି ଖରାକେ ନଜରଥି ରଖିକିରି ସୁବର୍ଣ୍ଣପୁର ଜିଲ୍ଲାନୁ ସୋମବାର ହେଉଥିବାର ଜନଶୁଣାନି କାର୍ଯ୍ୟକ୍ରମ ସକାଲର 8 ବଜେନୁ 10:30 ବଜେ ତକ୍ ହେବା। ଇ ସମୟ ଭିତରେ ଲୁକେ ନିଜର ନିଜର ଅଭିଯୋଗ ସହିତେ ଶିବିରମାନକେ ପହଞ୍ଚିବେ ବୋଲି ଜିଲ୍ଲା ପ୍ରଶାସନ ତରଫୁ ନିର୍ଦ୍ଦେଶ ଦିଆଯାଇଛି। ଖରାକେ ନେଇକରି ପଦକ୍ଷେପ ନେବାର ଲାଗି ମୁଖ୍ୟମନ୍ତ୍ରୀଙ୍କର ନିର୍ଦ୍ଦେଶନାମା ଅନୁସାରେ ଜିଲ୍ଲା ପ୍ରଶାସନ ତରଫୁ ଏ ନିର୍ଦ୍ଦେଶ ନିଆଯାଇଛି। ନୂଆପଡ଼ା ଜିଲ୍ଲାପାଳଙ୍କର ସଦ୍ଭାବନା ଗୃହନୁ ଜିଲ୍ଲା ଉନ୍ନୟନ ସମିତି ବୈଠକ ସଙ୍ଗେ ଗ୍ରାମୋଦୟ ସଭା ହେଇଯାଇଛେ। ବୈଠକଥି ଅଧ୍ୟକ୍ଷତା କରିକରି ଜିଲ୍ଲାପାଳ ମଧୁସୂଦନ ଦାସ ସବୁ ବିଭାଗ ଭିତରେ ସମନ୍ୱୟ ରଖିକରି ତୁର୍ତି କାମ କରବାକେ ଆହ୍ୱାନ ଦେଇଛନ୍। ବୈଠକଥି ଆରକ୍ଷୀ ଅଧୀକ୍ଷକ ଜିଆର୍ ରାଘବେନ୍ଦ୍ର, ବନଖଣ୍ଡ ଅଧିକାରୀ ଅଜିଜ ଖାନ ଆର୍ ଭିନ୍ ଭିନ୍ ଅଧିକାରୀମାନେ ଭିଲ୍ ଉପସ୍ଥିତ ଥିଲେ। ପାଏନ୍ପାଗ। ରାଜ୍ୟର 11ଟା ଜିଲ୍ଲାନୁ ଆଏଜ୍ଠାନୁ ଆଏବା 4 ଦିନ ତକ୍ ଘଡ଼ଘଡ଼ି ସହିତେ ଧୁକା ଗଡିଆର ବର୍ଷା ହେଇପାରେ ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଆଏବା 24 ଘଣ୍ଟା ଭିତରେ ଘଡ଼ଘଡ଼ି ଆର୍ ବର୍ଷାକେ ନେଇକରି ସୁନ୍ଦରଗଡ଼, ଝାରସୁଗୁଡ଼ା ସହିତେ ରାଜ୍ୟର ଛଅଟା ଜିଲ୍ଲାକେ ଅରେଞ୍ଜ ୱାର୍ଣ୍ଣିଂ ଆର୍ ସମ୍ବଲପୁର, ଦେବଗଡ଼, ବୌଦ୍ଧ, ଅନୁଗୁଳ ଆର୍ ଯାଜପୁର ଜିଲ୍ଲାର ଲାଗି ପାଣିପାଗ କେନ୍ଦ୍ର ୟେଲୋ ୱାର୍ଣ୍ଣିଂ ଜାରି କରିଛେ। ସିଆଡ଼େ ଆଏବା 24 ଘଣ୍ଟା ଭିତରେ ତାପମାତ୍ରାଥି କିଛି ଖାସ୍ ପରିବର୍ତ୍ତନ ନାଇଁ ହୁଏ, ତାର୍ ଉତରୁ 3ନୁ 5 ଡିଗ୍ରୀ ତକ୍ ତାପମାତ୍ରା କମବା ବୋଲିକରି ପାଣିପାଗ କେନ୍ଦ୍ର କହିଛେ। ଗଲାକାଲି ରାଜ୍ୟର ସବୁନୁ ଜହ ତାପମାତ୍ରା ବଲାଙ୍ଗୀରନୁ 41.1 ଡିଗ୍ରୀ ରେକର୍ଡ କରାଯାଇଥିଲା। ଏଛନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।